ହ୍ୟାଲୋ ଗାଇସ୍, ଜୟ ଗୁରୁଦେବ, ଜୟ ଶ୍ରୀ କୃଷ୍ଣ। ଆଉ ଗୁଟେ ସ୍ପେଶାଲ ଇଟା ଗୁଟେ ତିଆରି ହଉଛେ ମୁନଗା ଖଡ଼ା ସାଙ୍ଗେ। ଆପଣମାନଙ୍କର ଆଡ଼େ କାଣା କାଣା କହେସନ୍ ମୁନଗା ଖଡ଼ାକେ? ଆମର ଆଡ଼େ ତ ମୁନଗା ଖଡ଼ା କହେସନ୍, କମେଣ୍ଟରେ କହେବେ। ଆଉ ସ୍ପେଶାଲି ଆଲୁ ସାଙ୍ଗେ ମୁନଗା ଖଡ଼ାର ତରକାରୀ ହେବା, ମାନେ ଭଜା ହେବା। ତ ଇଟା ନେଇଯାଇଛୁଁ ଆମେ, ଆଲୁ ସିଝେଇ ଦେଇଛୁଁ ଆର୍ ଖଡ଼ାକେ, ଆର୍ ତାର୍ ସାଙ୍ଗେ ଟମାଟୋ, ପିଆଜ ଆଉ ଚଟନି ପତର୍ ନିଆ ହେଇଛେ। ଆଉ ଇଟା ତାର୍ମାନେ ହଲ୍ଦି ଆଉ ଜିରା, ସୁର୍ଷୋ ବଟା ହେଇକରି ଇଟା ନିଆ ହେଇଛେ, ଠିକ୍ ଅଛେ, ବଟା ମସଲା। ତ ବଟା ମସଲା ସାଙ୍ଗେ ଆମର୍ ଆଲୁ ଆଉ ରନ୍ଧା ହେବା ମୁନଗା ଖଡ଼ା। ତ ଚାଲୁନ୍, ଇଟା ଦେଖୁନ୍, ସବୁ ତାର୍ ଆଇଟମ୍ସ ନିଆ ହେଇଛେ, ସିଝା ହେଇକରି ଅଲରେଡ଼ି ଇଟା ରଖା ହେଇଛେ, ଠିକ୍ ଅଛେ। ଇଟା ସବୁ ତାର୍ ମସଲା ଆଇଟମ୍ସ ରଖା ହେଇଛେ, ଦେଖି ପାରୁଥିବେ। ତ ଫାଇନାଲି ଚାଲୁନ୍ ଷ୍ଟାର୍ଟ କର୍ମା ଗାଇଜ୍। ବର୍ତ୍ତମାନ ତେଲ୍ ପକେଇଦେଲା ଗରମ ଗରମ, ତାପରେ ଦେଇଦେମା ଆମେ କାଣା, ଟିକେ ତେଲ୍ ଗରମ ହେଇଗଲେ ସୁର୍ଷୋ, ସୁର୍ଷୋ ଟିକେ ମାନେ ପଞ୍ଚ ଫୁଟନ୍ ହିସାବେ ଦେଇଦେଲେ କେନ୍ତା ହେସି। ତାପରେ ଜିରା ଟିକେ ଇଟା ଦେଇଦେଲା, ଠିକ୍ ଅଛେ। ତ ଜିରା ଆର୍ ସୁର୍ଷୋ ଟିକେ ଫୁଟି ଗଲେ ନି କାଁ, ଶୁଖା ମିର୍ଚା ଟିକେ ପକେଇଦେମା। ତ ଶୁଖା ମିର୍ଚାର ଟେଷ୍ଟ ଟିକେ ବି ଅଲଗା ଭାଇ, ଜାନିଛ। ତାପରେ ଆମେ ଦେଇଦେମା ଲେସୁନ୍। ଲେସୁନ୍ ଦେଇ ସାରିଲା ପରେ ଟିକେ ଆମେ ଦେଇଦେମା ଚଟନି ପତର୍, ମାନେ ଧନିଆ ପତର୍। ଧନିଆ ପତର୍ ମାନେ ଅଧା ଦେବ ଆର୍ ଅଧା ରଖିଥିବ, ଲାଷ୍ଟ ଆଡ଼େ ଦେବ। ଆଉ ଇନେ ଧନିଆ ପତର୍ ଟିକେ ଦେଇଦେଲେ ତାର୍ ଟେଷ୍ଟ ବି ଟିକେ ଅଲଗା ହେଇଆସି ତେଲ୍ ସାଙ୍ଗେ। ଆଉ ରଖିଥିବ ବୋଲେ ନାଇଁ କାଁ, ଫାଇନାଲି ଲାଷ୍ଟରେ ଫେର୍ ଧନିଆ ପତର୍ ଟିକେ ଦେବ, ଠିକ୍ ଅଛେ। ତ ଚାଲୁନ୍ ଦେଖ ଆଗକେ। ତାପରେ ଦେଇଦେମା କାଣା, ପିଆଜ, ଠିକ୍ ଅଛେ। ପିଆଜ ଦେଇ ସାରିଲା ପରେ ତାପରେ ଚଟନି ପତର୍ ଟିକେ ଦେଇକରି, ଅଛେ, ଘାଣ୍ଟି ଦେମା, ଘାଣ୍ଟି ଦେମା। ତ ଫାଇନାଲି ଇଟା ଟିକେ ତାମାନେ ଗରମ ହେଇଗଲେ ନି କାଁ, ଟିକେ ହଲ୍ଦି ଦେଇଦେବ। କାଁଥି ଲାଗି, ହଲ୍ଦି ଯଦି ତେଲେ ଟିକେ ଦେଇଦେବ ଭାଇ, ଏସିଡ୍ ଟିକେ କମ୍ କରିଦେସି, ଏସିଡ୍ ନାଇଁ ହୁଏ। ସେଥିର୍ ଲାଗି ତେଲ୍ ସାଙ୍ଗେ ଟିକେ ହଲ୍ଦି ଦେଇଦେବ ଯଦି ମସଲା ତୋର୍ ରାନ୍ଧୁଥିବ ବୋଲେ ନାଇଁ କାଁ, ଏସିଡ୍ ନାଇଁ ହୁଏ। ତ ଫାଇନାଲି ଦେଖ, ଏଟା ତାମାନେ ତେଲ୍ରେ ଭାଜି ଦିଆଗଲା, ଠିକ୍ ଅଛେ। ତାପରେ ମୁନଗା ଖଡ଼ାକେ ବି ତେଲେ ଦିଆହେଲା, ଟମାଟୋ ସବୁ ଦିଆ ହେଇ। ଦେଖ, ଓ ମାଇ ଗଡ୍, କି ଲୁକ୍! ମାନେ ଟିକେ ସିଝବା ବୋଲି, ଅଲରେଡ଼ି ତ ସିଝେଇଛୁଁ, ଟିକେ ସିଝବା ବୋଲି ସେଟା ଟିକେ 2 ମିନିଟ୍ ମାନେ ଖାପି ଦିଆ ହେଇଥିଲା। ତାପରେ ନୁନ୍ ଦେବ, ପିରେଇକି ନୁନ୍ ନେ ଦେବ। ନୁନ୍ 2 ମିନିଟ୍ ଗଲା ପରେ ନୁନ୍ ଦେବ। ତାପରେ ଦେଖ, ଓ ଲୁକ୍ କେନ୍ତା ଦିଶୁଛେ। ତାମାନେ ସେ ବଟା ମସଲା ଯେନେ ରଖା ହେଇଥିଲା କାଁ, ବଟା ମସଲା ଇଟା ସବୁ ଦିଆହେଲା, ହଲ୍ଦି, ମିର୍ଚା ଗୁଣ୍ଡ, ଜିରା, ସୁର୍ଷୋ ବଟା ହେଇଥିଲା, ସେଟା ଦିଆଗଲା ଇଟା, ଠିକ୍ ଅଛେ। ତ ବର୍ତ୍ତମାନ ଆମେ ଟିକେ କାଁ କର୍ମା, ଇଟାକେ ଟିକେ ସବୁଆଡ଼େ ମିକ୍ସ କରିଦେମା। ମିକ୍ସ ବୋଇଲେ କାଣା, ହେନ୍ତା ରଖିଦେମା, ଢାକନ୍ ଢାକିଦେମା, ମାନେ ମସଲାଟା ସିଝିଯିବା, ଠିକ୍ ଅଛେ। ଠିକ୍ 2 ମିନିଟ୍ ପରେ ନେଗା ଫେର୍ ଅଡ଼େଇ କରି ତାହାକେ ମିକ୍ସ କରିଦେମା ସବୁଆଡ଼େ, ଠିକ୍ ଅଛେ। ତ ଦେଖ ଆଗକେ କେନ୍ତା କହରୁଛେ, ଓ ମାଇ ଗଡ୍! ହ୍ୟାଲୋ ଗାଇଜ୍, ତ ଏନ୍ତା କରି ଟିକେ ରାନ୍ଧବ, ଟିକେ ଟେଷ୍ଟ ମାନେ କରବ, ଆଉ କେନ୍ତା ଲାଗୁଛେ ଟିକେ କହେବ, ହେଲା। ଇ ହିସାବେ ଟିକେ କରବ। ଓ କି ବାସ୍ନା ବେ! ପୁରା ମହକି ଯାଉଛେ ରେ ଭାଇ, ସମ୍ବଲପୁରିଆ ରନ୍ଧା ପରେ ବୋ, ମହକି ଯିବା, କହରି ଯିବା, ସବୁଆଡ଼େ ବାସ୍ନା ତୋର ମଗମଗେଇ ଯିବା। ଓ ଦେଖ, ବର୍ତ୍ତମାନ କେନ୍ତା ଫାଇନାଲ ଷ୍ଟେଜ୍‌କେ ପଲେଇ ଆଏଲାନ ଦେଖ, ବର୍ତ୍ତମାନ ଫାଇନାଲ ଷ୍ଟେଜ୍‌କେ ପଲେଇ ଆଏଲା। ଫାଇନାଲି ଆମର୍ ଓକେ ହେଇଯାଇଛେ, ବର୍ତ୍ତମାନ ଆମେ ଖାଏମା। ଇଟା ହେଇଛେ ଝୁନଗା ଦାଲ୍, ଇଟା ହଉଛେ ଝୁନଗା ଦାଲ୍ ରନ୍ଧା ହେଇଥିଲା, ଠିକ୍ ଅଛେ। ଆଉ ଇଟା ଯେନ୍ତା କି ମୁନଗା ଖଡ଼ା ଆଉ ଆଲୁ ଭଜା, ଠିକ୍ ଅଛେ। ତ ମସଲା ସାଙ୍ଗେ ଏନ୍ତା ଟିକେ ଖାଏବ ଭାଇ, ଆଉ ପଖାଲ୍ ଭାତେ ଖାଏବ ବୋଲେ ତ ବାସି ଭାତେ ଆର୍ ବଢ଼ିଆ ଲାଗ୍ସି। ଆଉ ଇଟା ଭାତ୍, ଆଉ ଇଟା ହଉଛେ ଝୁନଗା ଦାଲ୍, ଇଟା ହଉଛେ ମୁନଗା ଖଡ଼ା ଆଲୁ, ଆଉ ଇଟା ଭାଇ ଦାଲ୍‌ରେ ଯେନେ ପଡ଼୍ଛନା ଦେଖିସନ୍ ମିର୍ଚା, ସେ ଚିଟକା ଲେସୁନ୍ ଆର୍ ପିଆଜ୍ ସାଙ୍ଗେ ଟିକେ ଖାଏବ, କେନ୍ତା ମଜା ଯେ ଜାନିଛ। ଆର୍ ବାସି ଭାତେ ତ ବୁହି ନେସି ଭାଇ, ଜାନିଛ। ବର୍ତ୍ତମାନ ଦେଖ, ଟିକେ ଚିଟକି ଦେମା ହୋ। କି ବାସ୍ନା ଆବେ! ମାନେ ଏନ୍ତା କହରୁ ଯେ ମଗମଗେଇ ଗଲା ରେ ଭାଇ, ମିର୍ଚା ଚିଟକି ଦେଲା କି, ଇସ୍, ଲାଲ୍ ଥିପି ପଡ଼ବା। ଥରେ ଏନ୍ତା କରି ଖାଏବ, ମାନେ ଦେଖବ କେନ୍ତା ଲାଗୁଛେ, ତାପରେ ମତେ କହେବ, ହେଲା। ତ ଫାଇନାଲି ଦେଖ, ସବୁ ଇଟା ତାମାନେ ଲୁକ୍ ଭାତ୍। ଆଉ ଫାଇନାଲି ଟେଷ୍ଟ କର୍ମା, କେନ୍ତା ଲାଗୁଛେ ଖଡ଼ା ଯେ। ଦେଖୁନ୍, ଦେଖୁନ୍, ଦେଖୁନ୍। ଓ ପୁରା ଭାଇ ଗୁଧା ଗୁଧା ଅଛେ ବୋ ଭାଇ। ଓ, କି ଟେଷ୍ଟ! ଆଉ ଦେଖ କେନ୍ତା ଟେଷ୍ଟ। ଆମେ ଦାଲ୍ ଟିକେ ଖାଇମା, ଝୁନଗା ଦାଲ୍, ଗରମ ଗରମ ଭାଇ ଇଟା ଥିଲା। ଉସ୍, ପୁରା ସୁପର ଲାଗୁଛେ ରେ ଭାଇ, ଗରମ ଗରମ। ଆର୍ ଚିଟକା ତ ବୁହି ନେସି ଭାଇ, ସବେ ଜାନି ଯାଅ ଇ ଚିଟକାର ଟେଷ୍ଟ। ଆଉ ଇ ଚିଟକାର ଟେଷ୍ଟ ଟିକେ ମାନେ ନିଜେ କରିକି ଦେଖବ, ଆଉ କମେଣ୍ଟରେ ସିଓର ଜଣାବ। ଭାତ ସାଙ୍ଗେ କେନ୍ତା ଲାଗୁଛେ ଟିକେ ଟେଷ୍ଟ କର୍ମା। ଓ, ଭାତ ସାଙ୍ଗେ ତ ଲାଇକ୍, ସେୟାର ଆଉ କମେଣ୍ଟ ଟିକେ ସିଓର କରବ ଭାଇ। ଆଉ ଚ୍ୟାନେଲକେ ନୂଆ ଆଇଥିଲେ ସବସ୍କ୍ରାଇବ କରବ, ସବସ୍କ୍ରାଇବ ସିଓର କରବ, ସେୟାର କରବ, ଠିକ୍ ଅଛେ? ଆଉ କମେଣ୍ଟ କରବ, ଲାଇକ୍ କରବ। ଓକେ ଗାଇଜ୍। ଓ ଗାଇଜ୍, ये क्या है भाई? ସବୁ ଖାଇକରି ସବୁ ଖତମ ରେ ଭାଇ, ପୁରା ଜିରୋ। ये दिखाकर तुम क्या साबित करना चाहते हो भाई? खाना खाकर तुम खाली प्लेट दिखा रहे हो, क्या साबित करना?